ଜୁହାର, ଜୟ ମା ସମଲେଶ୍ୱରୀ। ମା ସମଲେଶ୍ୱରୀଙ୍କ କୃପାରୁ ଆପଣମାନେ ବହୁତ ଭଲରେ ଥିବେ। ଆମର PSR Sambalpuri ଭ୍ଲଗ୍‌କେ ସ୍ୱାଗତ। ମୁଇଁ ଇଟା ନାଇଟ୍ ଡ୍ୟୁଟି ଯିମି, ବାହାରି ଯାଇଛେଁ। ଆଉ ସେଉ ଗୁଟେ ବି ନଉଛେଁ ରାତିରେ ଖାଇବା ଲାଗି, ନାଇଲେ ଭଲ୍ ନାଇଁ ଲାଗେ ସେନେ, ହେତ୍କି ପୁରା ସକାଳ ଯାକର ଚେତବା ଲାଗି। ଏଟା ମୁହଁକେ ପୋଛବା ଲାଗି ଧରିଥିସି। ସକାଲୁ ସକାଲୁ ଚେହେରାଟା ଡାଉନ୍ ପଡ଼ିଯାଇଥିସି, ନି ଧରିଥିଲେ ନି ଚଲେ। ଆଉ ପାନି ବୋତଲ ଧରିଥିସି, ଏସବୁ ଧରିକିନା ମୁଇଁ ଏଖେନ୍ ନାଇଟ୍ ଡ୍ୟୁଟି କରି। ବ୍ୟୁଟି ପାର୍ଲର ବି ଟିକେ ଯିବାର କଥା, କେଡ଼େ କେଡ଼େ ଆଇବ୍ରୋ ମାନେ ବଢ଼ି ଗଲାନ, କରି ନି ପାରବାର୍ ମୁଇଁ। ବହୁତ ବଢ଼ଲାନ, ଯାଇ ନାଇଁ ପାରବାର୍, ଟାଇମ୍ ନି ମିଲବାର୍, ଯାଇ ବି ନି ପାରବାର୍। ଯେତି ହେଲେ ବ୍ୟୁଟି ପାର୍ଲର ଏତା କହୁଛେଁ, କିନ୍ତୁ ଏନ୍ତା ଡ୍ୟୁଟି କଲେ ଟାଇମ୍ ନି ମିଲେ। କେତେବେଲେ ଟାଇମ୍ ମିଲବା, ଶୁଇବି କେତେବେଲେ ଆଉ ଯିବି କେତେବେଲେ, ଯାଇ ବି ନି ପାରସି। କେଡ଼େ କେଡ଼େ ବଢ଼ି ଗଲାନ ଆଇବ୍ରୋ ମାନେ, ଭଲ୍ ବି ନି ଦିଶବାର୍। ଘରେ ବି କରମି କହେସି ଯେ ଶୁଇବାରେ ତ ମୋର୍ ଦିନ ପଲେଇ ଯାଉଛି, ଆଉ କେତେବେଲେ କରମି, ଘରେ ବି କରି ବି ନି ପାରୁଛେଁ। ଆଇ ମାକଡ଼ୁଟାକେ ଛାଡ଼ିକିନା ରାତିରେ ଯିସି। କେନ୍ତା ବସିଛେ ଦେଖୁନ୍, ଏଟା ଝୁକୁଡୁଛେ। ତାର୍ କାନଟା ଖାଲି ସବୁବେଲେ ବାହାର୍ ଥିସି। କିଏ ଯଦି କୁଁ କାଁ କରବା, ହେଟା ଭୁକି ଯାଇ ଦୌଡ଼ସି। କାଁ କରବେ ତାକେ ବି, ହେନ୍ତାଟା ନୁହେଁ। ଆଉ ଚାଲୁନ୍ ଯିମା ଡ୍ୟୁଟି। ୟୁନିଫର୍ମ ନାଇଁ ପିନ୍ଧବାର୍ କଥା, ମୁଇଁ ପିନ୍ଧି ପକେଇଛେଁ ଟିକେ ଦିଶି। ୟୁନିଫର୍ମ ପିନ୍ଧିକିନା ହିଁ ଯିବା ଲାଗି ପଡ଼। ନି ପିନ୍ଧୁ, ଆମେ ସେନ ଗଲେ ପିନ୍ଧସୁଁ, କିନ୍ତୁ ଆଜି ମୁଇଁ ପିନ୍ଧି ପକାସି, ଅଲସୁଆ ଲାଗୁଛେ ବୋଲେ। କେନ୍ତା ଭୁକଲା ଦେଖୁନ୍ ରକି। କିଏ ଗୁଟେ ଖୁଡ଼ୁସ୍ କରବା, ମୁଇଁ ବହୁତ ଜୋର ଭୁକବା, ଛାଡ଼େ ନି ସାଲା। ହେନ୍ତାଟେ। ଚାଲୁ, ଯଦି ପାରମି ହେଲେ କେନ୍ତା କରସୁଁ ଯେ ମୁଇଁ ଆପଣମାନକେ ସିଓର ଦେଖାମି। ସବୁ ତ ନି ଦେଖିପାରେ, କାଏଁ ସେଟା ହସ୍ପିଟାଲ ଏ, ନାଁରେ କମ୍ପ୍ଲେନ୍ ବି ହେଇଯାଇପାରେ, ଡ୍ୟୁଟି କରି ଆଇଛ କି ଭିଡ଼ିଓ କରି ଆଇଛ କହିକିନା। ଚେଷ୍ଟା କରମି, ଯଦି ହେବା ହେଲେ ସିଓର କେନ୍ତା କରସୁଁ ଯେ ଦେଖାମି। ଯାଉଛେଁ ଦେଖୁନ୍, କେନ୍ତା ଦେଖୁଛେ ମତେ, ଡ୍ୟୁଟି ପଲଉଛେ କହିକିନା, ମୁଟ ମୁଟ ମାକଡ଼ୁ ମୁହାଁ। ନା ରେ ମାକଡ଼ୁ, କେନ୍ତା ଆଉଛେ। ଡ୍ୟୁଟି ଯାଉଛେଁ, ଡ୍ୟୁଟି। ଯିବୁ ଡ୍ୟୁଟି? ଦେଖୁଛେ, ଡ୍ୟୁଟି ଯାଉଛେଁ କହିଲି ବେଲେ ଅଟକି ଗଲା, ନାହେଲେ ବାହାରକେ ଦୌଡ଼ି ଦିତା ପୁଚକୁଡ଼ୁ, ଆମର କୁକୁର ଛୁଆ। ଇନେ ବି ଦେଖୁଛେ, ଦେଖୁନ୍ ତାକେ କବାଟ ଦେଇଦେଲି, କବାଟ ଦେଇକିନା ଝରକା ଆଡ଼େ ଅଛେ ଇଟା। ଏଇ ଦେଖୁଛେ କେନ୍ତା। ଇଟା ଦେଖୁନ୍, ମୁଇଁ ନାଇଟ୍ ଡ୍ୟୁଟିରେ ଅଛେଁ, ଆଉ ରାତିର୍ 2 ବି ବାଜି ଯାଇଥିଲାନ, ଆଉ ଏଟା ମୁଇଁ ଆପଣମାନକେ ହାଏ ହାଏ କହୁଥିଲି। ଆଉ କେନ୍ତା ଦିଶୁଛେ ଦେଖୁନ୍, ଝୁବରା ବି ଲାଗୁଥିସି, ହେଲେ ଶୁଇ ନି ପାରୁଁ। ଏନ୍ତା ହିଁ ଆମେ ଡ୍ୟୁଟି କରସୁଁ। ଏଟା ମୁଇଁ କହୁଛେଁ 2 ବାଜି ଗଲାନ, କହୁଛେଁ ଆପଣମାନକେ, ଜୋରସେ ତ କହି ନି ପାରେଁ, ଯେହେତୁ ଡ୍ୟୁଟି କରୁଛୁଁ ସେନେ, ଡିଷ୍ଟର୍ବ ହେବା ଆଉ ମାନକେ। ଆଖିକେ ବି ଦେଖି ପକଉଛେଁ, ଟିକେ କଲା ପଡ଼ିଗଲା କି କାଣା କହିକିନା ଦେଖି ପକଉଛେଁ। ଆଉ କେନ୍ତା ଆମେ ବସିଥିସୁଁ ଦେଖୁ, ଏନ୍ତା ନନଷ୍ଟପ୍ ଆମେ ଡ୍ୟୁଟି କଲା ବେଲେ ବସିଥିସୁଁ। ମାସ୍କ ବି ନି ପିନ୍ଧିଲେ ବି କିଏ ଦେଖଲା ହେଲେ ମତେ ଗାଲି ଦେଇଦେବା, ହେଥିର୍ଲାଗି ମାସ୍କଟା ଫିର୍ ଲଗେଇ ପକାଲି ମୁଇଁ। ଆଉ ଆପଣମାନେ ରାତିରେ ତ କାଣା କରୁଥିବେ, ଶୁଇ ହିଁ ତ ପଡ଼ିଥିବେ। ଆମେ ଏଖେନ୍ ଆମର୍ ଲାଗି ଇଟା ଦିନ୍ ଏ, ଆପଣଙ୍କର ମାନଙ୍କର ଲାଗି ରାତି ହେଇଥିବା। ଇଟା ବାହାରଟା ବି ଟିକେ ଦେଖି ପକଉନ୍ ହସ୍ପିଟାଲର, କେତେ ସୁନ୍ଦର ଦିଶୁଛେ। ଟିକେ ଟିକେ ଦେଖେଇ ପାରୁଛେଁ, ସବୁ ତ ଦେଖେଇ ନି ପାରେଁ। ଏନେ ବହୁତ ବଡ଼ ହସ୍ପିଟାଲଟେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ, ବାହାର ଆଡ଼େ ବି ବହୁତ ବଢ଼ିଆ ଲାଗୁଛେ। ଆଉ ଭାବିଥିଲି ପୁରା ଦେଖାମି କହିକିନା, ହେଲେ ଦେଖୁନ୍ ସକାଲେ ପାରବି କି ନି ପାରେ, ନି ପାରଲେ ଆଉ କାଣା ଦେଖାମି, ଯେତ୍କି ହେବା ଦେଖାମି। ଇଟା ମୁଇଁ ସେ ଯେନ୍ ସେଉ ଆନିଥିଲି, ଏଟାକେ ମୁଇଁ ଏଛେନ୍ ଖାଇ ପକାମି, ମତେ ଭୁକ୍ ଲାଗୁଛେ। ଆଉ ନାଇଁ ଖାଇଲେ ବି ଚେତି ନାଇଁ ହେସି, କାଣା ଗୁଟେ ଖାଉଥିବେ ହେଲେ ପୁରା ସକାଲ ଯାକର ଚେତି ହେଇଯିସି। ହେଥିର୍ଲାଗି ସେଉ ଗୁଟେ ଏଟା ଖାଉଛେଁ। ଏଟା ଖାଇ ଖୁଆ ଦେଲେ ଶାନ୍ତି ଟିକେ ଲାଗ୍ବା, ଭଲ୍ ବି ଲାଗ୍ବା, ହେଥିର୍ଲାଗି ଏଟା ଖାଇ ପକଉଛେଁ ସେଉଟେ। ଆଉ ଏଟା ସକାଲ ପୁହାମା, ସକାଲ ପାଇଲା ପରେ ଏଇଟା ଆମର୍ ନିଜର୍ କାମ୍ ମାନେ ଫିର୍ କର୍ମା, ଆଉ ଯାହା ଯାହା କାମ୍ କରବାର୍ କଥା କରି ପକାମା। ନାଇଟ୍ ଡ୍ୟୁଟିରୁ ପଲେଇ ଆସିଲିନ। ଇଟା ମୁଇଁ କାଲି ଯାଇଥିଲି, ଆସିଲିଟା ତ ଦେଖାମି ଭାବିଥିଲି ଆପଣମାନକେ, ଦେଖେଇ ନି ପାରଲି। ଆଉ ଇଟା ଏଖେନ୍ ଚାଉଲ ବତରା ହେଇଛେ, ଟିକେ ଅନ୍ଧାର ବି ଦିଶୁଛେ, ଲାଇଟ୍ଟା ଏତେ ନାଇଁ ଆବାନ, କାଁ କର୍ମା। ଚାଉଲଟା ଆଦେ ବତରା ହେଇଛେ, ଚାଉଲ ପିସି ଦଉଛେଁ ଚକେଲ ବନାବାର୍ ଲାଗି। ଚକେଲ ଟିକେ ଖାଇଲେ ବହୁତ ଭଲ୍ ଲାଗ୍ବା। ନାଇଟ୍ ଡ୍ୟୁଟି କରିକିନା ଆସିଥିବେ, କେନ୍ତା ଲାଗ୍ସି ଜାନିଥିବେ ଆପଣମାନେ। ଏଖେନ୍ ମୁଇଁ ଇଟା ଚକେଲ ବନାମି। ଚାଲୁନ୍ ଚାଉଲ ପିସି ପକାମା। ଭାତ ବି ଇଟା ବସେଇ ଦେଇଛେଁ। ପଛେ ଶୁଇ ପଡଲା ପରେ ଆଉ ଉଠିକିନା ରାନ୍ଧି ନି ହେସି ନ। ମୁଇଁ ସବୁଦିନେ ଭାବସିଁ ନାଇଟ୍ ଡ୍ୟୁଟିରେ ଶୁଇ ସାରିବି ଆଉ ଉଠିବି, 12 ବଜେ ଉଠିବି ଆଉ ରାନ୍ଧବି ଭାବସିଁ, ହେଲେ କେବେ ନି ପାରସି ମୁଇଁ 12 ବଜେ ଉଠିକିନା ରାନ୍ଧି। ଆଉ ଇଟା ଏଛେନ୍ ଭାତ ବି ବସେଇ ଦେଇଛେଁ, ଏଟା ଚାଉଲକେ ବି ପିସି ଦେସି ଦୁର୍ ଦୁର୍। ତାପରେ ଯାହା କରବାର କଥା କର୍ମା। କାଁ କର୍ମା, ଦାଲି ନି ନ, ସରି ଯାଇଛେ। ସବୁବେଲେ ନୁନ୍, ଟମାଟର ଆଉ ଭାତ ଖାଇବାର୍ ଲାଗି ପଡୁଛେ। ଦାଲିଟା ସରି ଯାଇଛେ, ଆନବାର୍ ନି, ମୁଇଁ ଭୁଲି ଯାଇଛେଁ। ଆଉ ଆପଣମାନେ କାଣା ରାନ୍ଧୁଛନ୍ ଯେ କହେବେ। ବନ୍ଧାକୋବି ତରକାରୀ କାଟମା। ବନ୍ଧାକୋବିଟା କାଟି ଦଉଛେଁ, ଦେଖୁଛନ୍ କିନି। ଆଉ ଆପଣମାନକେ ତ କହିଲି, ଦାଲଟା ନି ନ, ଦାଲ ଥିଲେ ଗୁଟେ ଦାଲ ଆଉ ବନ୍ଧାକୋବି ତରକାରୀ ବହୁତ ଭଲ୍ ଲାଗ୍ସି ଭାତ ସାଙ୍ଗେ। ଯେନ୍ଟା ନି ଥିବା ଆଉ କାଁ କର୍ମା, କଷ୍ଟ ମଷ୍ଟ କରିକି ଚଲିଗଲେ ଗଲା। ଖାଇବାର ଅଛେ ପେଟ୍କେ, ଥୋଡ଼ି ନା କେନ୍କି କାହାକେ ଦେବାର ଥୋଡ଼ି ନା ଅଛି। ବନ୍ଧାକୋବି ତରକାରୀଟା ରାନ୍ଧି ପକାମା ଦୂର ଦୂର। କିଛି ଗୁଟେ ମିଲେନି, କାଁ କହିବେ, ଲାଇଟର ଖୋଜୁଛେ ଯେ ପାଇବାର୍ ନି। ଲାଇଟର ଖୋଜି ଖୋଜି ଥକି ଗଲି ନ, କାହିଁ ଅଛି ଯେ ନା। ଇଟା ହେଲେ ତ ଗାଧେଇ ଯିବି ଯେ, ନି ହେଲେ କେନ୍ତା ଗାଧେଇ ଯିବି? ଗାଧେଇ ଦେଲେ ଝୁମରା ଲାଗ୍ସି ନେ। ସବୁ ସାରବି, ତାପରେ ଗାଧବି। ହଁ, ହ୍ୟାଲୋ। ମା। ଏଟା ବସେଇଦେଲି ଆଉ ହେଟା ଏଖେନ୍ ଗାଧିକି ଯିବା ଲାଗି ବାହାରି ଗଲି ମୁଇଁ। ଗାଧିକି ଯିମା, ଚାଲୁନ୍, ଗାଧିକିନା ଆଇଲେ କଥା ହେମା। ଗାଧିକିନା ପଲେଇ ଆସଲି। କେତେ ଥଣ୍ଡା ଲାଗୁଛେ ନାଇଁ କୁହନ, ବହୁତ ଥଣ୍ଡା ଲାଗୁଛେ। ଏଟା ଚକିରି ବନାବା ଲାଗି ତାୱା ବି ବସେଇ ଦେଇଛେଁ। ଆପଣମାନେ କାଣା ଖାଇବେ ଯେ କହେବେ, ମୁଇଁ ତ ଚକିରି ଖାଇବି। ଆଉ ଏତେ ଥଣ୍ଡା ଲାଗୁଛେ, ଉଡୁ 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 ଲାଗୁଛେ, ବହୁତ ଥଣ୍ଡା ଲାଗୁଛେ। ଗାଧି ଦେଇଛେ ଯେ ଜଲ୍ଦି ଜଲ୍ଦି ଚକିରି ବନାବ କାସି। ସେ ବ୍ରସ୍ ହେ ଚକିରି ବନାବା ଲାଗି ସୁବିଧା ହେସି, ଏନ୍ତାଟା ହେଇଥିବା ହେଲେ ବହୁତ ଭଲ୍ ଲାଗ୍ସି। ଚକିରିଟା ଏଟା ତ ଘୋଲିକିନା ରଖିଦେଇଥିଲି। ଚକେଲ୍ ପିଠା କାହାର କାହାର ଫେଭରାଇଟ୍? ପଲେଇ ଆସୁନ୍ ଖାଏମା। ଯାର ଯାର ଫେଭରାଇଟ୍ ହେ, ମୋର୍ ତ ବହୁତ ଫେଭରାଇଟ୍ ହେ ଚକେଲ୍ ପିଠା। ଆଉ ଯାହା ଯାହାର ହେ ଆସୁନ୍, ଆସୁନ୍, ଜଲ୍ଦି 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 ଆସୁନ୍, ଆସୁନ୍, ଖାଇବୁ। ଆସୁନ୍ ଖାଏମା ଚକେଲ୍ ପିଠା। ଇଟା ଚକେଲ୍, ବନ୍ଧାକୋବି ତରକାରୀ ଆଉ ଚା। ଆସୁନ୍ ଖାଏମା। ମୁଇଁ ବି ଖାଇ ପକାସି ଆଉ ଶୁଇବି। ଝୁମରା ବି ଲାଗଲାନ। ଶୁଇବି ଯେ କେତେବେଲେ ଉଠବି ନି ଜାନି, ଯେତେବେଲେ ଉଠବି ଖାଏମି। ଆଉ ଆଜି ଲାଗି ଏତ୍କି ମୋର୍ ଭିଡ଼ିଓ। ଆପଣମାନକେ ଯଦି ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ ଆଉ ବେଲ୍ ଆଇକନ୍ ଘଣ୍ଟିକେ ଦବାବାର ଲାଗି କେତେବେଲେ ବି ନାଇଁ ଭୁଲବେ। ଆଉ କାଲି ଫେର୍ ନୂଆ ଭିଡ଼ିଓ ନେଇକି ଆସବି। ଜୁହାର।